ନମସ୍କାର, ଜୟ ମା ସମଲେଇ, ମୁଇଁ ହେଲା ବଲାନା ଆଜ୍ଞାମାନେ। ତ ଆଜ୍ଞାମାନେ, ଇ ରାଜନୀତି ମାନେ ଚାଲୁଛେ, ଇ ଭୋଟ ଇଲେକ୍ସନ୍ ନ, ତ ବିରୋଧ ହେଇକରି ଝଗଡ଼ା ମାଗଡ଼ା ବହୁତ ଚାଲୁଛେ। ତ କାଣା କି ପାଣ୍ଡିଆନ ସାର୍ କାଣା କହୁଛନ୍ କି ଦୁଇଟା ସଂଘ ଦେଖୁଛନ୍, ଆର୍ ଗୁଟେ MLA ନ ଦିଅ, ଆର୍ ଗୁଟେ ଆମର MP ନ ଦିଅ, ଦୁଇଟା ଇ ବର୍ଷ ଆମକେ ଭୋଟ ଦିଅ ବୋଲଛନ୍। ତ ମୁଇଁ ଗୁଟେ କଥା କହେମି ଯେ କାଣା କାମ କରିଛନ୍ ଯେ ଦୁଇଠାନେ ଭୋଟ ଦେବେ ହୋ? ମୁଇଁ ଗୁଟେ କଥା କହୁଛେ ହଏ ହୋ, ଆମର ତାମିଲନାଡ଼ୁ ହିରୋ ଆମର ଓଡ଼ିଶା ନ ତାର୍ ମାନେ, ବୋଲେ ଆମର ଓଡ଼ିଶା ନ ହିରୋ ବୋଲେ କେନ୍ ଜାନିଛ ତମେ? ଜାନିଥିବ ଭାଇମାନେ ତମେ। ଆମର ଓଡ଼ିଶା ନ ହିରୋ ବୋଲେ ଜଣେ ଅଛେ, ସେଟା ପାଣ୍ଡିଆନ। ତାକେ ହିରୋ କୁହାଯାଏସି। କାଏ ହିରୋ କୁହାଯାଏସି? ଗୁଟେ ତାର୍ ମାନେ ରାଜ୍ୟ ନୁ ଆସିକରି ଗୁଟେ ଠାନେ ଆମର ଓଡ଼ିଶାକେ ଆସିକରି, ତାର୍ ମାନେ ତାମିଲନାଡ଼ୁ ନୁ ଆସିକରି ଆମ ଓଡ଼ିଶା ନ ହିରୋ ଜୁଦୁଛେ। ଲୋକମାନେ ଗୋଡ଼ୁ ନ ପାଏନ୍ ଧୋଉଛନ୍ ପାଦେ, ଆର୍ ପାଏନ୍କେ ପିଉଛନ୍ ବଲ, ସପୋଜ ପିଉଛ ବଲ। ତ ଆମର୍ ଓଡ଼ିଶା ନୁ ଯେତେ ଭକୁଆ ମାନେ ଅଛନ୍ ଯେ ଆର୍ କେନ୍ ଠାନେ ବି ହେତେ ଭକୁଆ ନେଇନ। ଆର୍ ଗୁଟେ କଥା, ତ ଏବେକା ଯେନ୍ଟା କି ମିଟିଂ ହଉଛେ, ଯେନ୍ ଠାନେ ବି ଗୁଟେ BJP ର କି BJD ର, ଯଦି BJD ର ମିଟିଂ ଅଛେ, ତ BJD ମାନେ କାଣା କହେବେ ଜାନିଛ? ତ BJP କେ ଭୋଟ ନାଇଁ ଦିଅ, କଂଗ୍ରେସ କେ ଭୋଟ ନାଇଁ ଦିଅ, ସେ ତମର୍ ଲାଗି କାଣା କରିଛେ କେଁ? ଆମେ ସବୁ କିଛି କରୁଛୁଁ। ଆମେ, ନବୀନ ପଟ୍ଟନାୟକ, ମୁଇଁ ଚାଉଲ୍ ଦଉଛେଁ, ମୁଇଁ ଘର୍ ଦଉଛେଁ, ମୁଇଁ କାଲିଆ ଯୋଜନା ପଇସା ଦଉଛେଁ। ତ ଏ କାଲିଆ ଯୋଜନା ପଇସା କେନ୍ ଦଉଛେ? ଏକ୍ଚୁଆଲି ଆପଣମାନେ ଜାନିଛନ୍, ଏ କାଲିଆ ଯୋଜନା ପଇସା କିଏ ଦଉଛେ ଯେ ଆପଣମାନେ ଜାନିଛନ୍ କେଁ? ଇ ଘର୍ କିଏ ଦଉଛେ ଯେ ଆପଣମାନେ ଜାନିଛ କେଁ? ଆପଣମାନେ ଜାନିଛନ୍ କେଁ? ଇ ଚାଉଲ୍ ଦଉଛେ କେନ୍ ଯେ ଆପଣମାନେ ଜାନିଛନ୍ କେଁ? କିଛି ନି ଜାନବାର୍ ତମେ। କିନ୍ତୁ ତମେ କାଣା କହୁଛ? ନବୀନ ପଟ୍ଟନାୟକ ଦଉଛେ। କିଛି ନି ଦେବା ନବୀନ ପଟ୍ଟନାୟକ, ସେଣ୍ଟ୍ରାଲ ଗଭର୍ନମେଣ୍ଟ ନୁ ଇଟା ଆସୁଛେ। ସବୁ ଦଉଛେ ନରେନ୍ଦ୍ର ମୋଦି। ନରେନ୍ଦ୍ର ମୋଦି ଘର୍ ଦଉଛେ। ତ ଇନ କାଣା ଲେଖୁଛନ୍? ବିଜୁ ପକ୍କା ଘର। କାଣା? ବିଜୁ ପକ୍କା ଘର। ଇଟା ନବୀନ ପଟ୍ଟନାୟକ ଦଉଛେ ବିଜୁ ପକ୍କା ଘର? ତାଙ୍କର୍ ଚାଲ୍ ଦେଖ, ରାଜନୀତି ଚାଲ୍। ଚାଉଲ୍, ଇ ଚାଉଲ୍ ଦଉଛେ ଯେ ଟଙ୍କିଆ ଚାଉଲ୍ କିଏ? ନବୀନ ପଟ୍ଟନାୟକ ଦେଇଛେ? ନବୀନ ପଟ୍ଟନାୟକ ଏବେ ଚାଉଲ୍ ନାଇଁ ଦେବା। ଇଟା ଦଉଛେ ନରେନ୍ଦ୍ର ମୋଦି। କାଳିଆ ଯୋଜନା କେନ୍ ପଇସା ଦଉଛେ ଆପଣମାନେ ଜାନିଛନ୍? ନବୀନ ପଟ୍ଟନାୟକ ମୁଇଁ ଦଉଛେ ବୋଲଛେ, କିନ୍ତୁ ନାଇଁ, ନରେନ୍ଦ୍ର ମୋଦି ଦଉଛେ। ଗ୍ୟାସ୍ ମାନେ କେନ୍ ଦେଲା? ନରେନ୍ଦ୍ର ମୋଦି ଦେଲା। ଇ ବସ୍ ମାନେ କେନ୍ ଦେଲା ଜାନିଛ ତ? ବସ୍ ମାନେ ଆସୁଛେ ଏଇଟା ଯେନ୍ଟା କି ଲକ୍ଷ୍ମୀ ବସ୍, କେନର୍ ପଇସାକେ ଏଇଟା ଆସୁଛେ ଆପଣମାନେ ଜାନିଛନ୍ କେଁ? ସବୁ ଆମର୍ ପଇସା ଏକା। ଆମର୍ନୁ ପଇସା ନଉଛନ୍, ଆମର୍ ପଇସାକେ ଦଉଛନ୍। ଆରେ ବସ୍ ମାନେ କେନର୍ଟା ଜାନିଛନ୍ କେଁ? ଯେତେ ଲକ୍ଷ୍ମୀ ବସ୍ ଆସିଛେ, କେନର୍ ବସ୍ ଆପଣମାନେ ଜାନିଛନ୍ ନା? ସବୁ ହେଲା ତାମିଲନାଡ଼ୁର ବସ୍। ତାମିଲନାଡ଼ୁର ବସ୍ ଆମର୍ ଓଡ଼ିଶାକେ ଦେଇଛେ କେନ୍ ଜାନିଛ? ପାଣ୍ଡିଆନ। ତାର୍ ରାଜନୀତି। ଯଦି ଇଲେକ୍ସନ୍ ଯଦି ହାରି ଯାଉ, ବସ୍, ଲକ୍ଷ୍ମୀ ବସ୍ ଗୁଟେ ରହେଲା ବୋଲେ ମୋର୍ କଥା ମନେ ପକଉଥିବ ଆଜ୍ଞାମାନେ। ତ ଜାନବ ଯେ ଲକ୍ଷ୍ମୀ ବସ୍ କାଏଁଯେ କଲା ଯେ ଆପଣମାନେ ଜାନିଛନ୍। ଆର୍ କାଣା କହୁଛେ, ଆର୍ ଗୁଟେ କଥା ଶୁନ, ଯେନ୍ଟା କି ଗୁଟେ ସରକାରକେ ଆମେ କରୁଛେଁ 24 ବର୍ଷ ହେଲାନ, ମୁଇଁ ଜନ୍ମ ହେଲା ଦିନୁ ଯେନ୍ଟା କି ନବୀନ ପଟ୍ଟନାୟକ କହୁଛେ ବଲ। ତ 24-25 ବର୍ଷ ନ କାଣା ତୁମେ କାମ କରିଛେ? ଅଲଗା ଆଡ଼େ ଯିବ, ଧାନ କୁଇଣ୍ଟାଲ ମାନେ 4600, 5000 ତକ୍ ହେଲାନ। ଆଏଜ୍କେ 25 ବର୍ଷ ତାର୍ ମାନେ ରହେଲାନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ, ଧାନ କେତେ ଟଙ୍କା କରିଛେ ହୋ? 2000 ବି ନି କରବାର୍। 2200, 2300 ଟଙ୍କା ଏବେ ଅଛେ। ଅଲଗା ଆଡ଼େ 4600, 3600 ଟଙ୍କା ହେଲାନ କୁଇଣ୍ଟାଲ। ବେଲେ ତମେ ଭାବ ଯେ ଆକ୍ଚୁଆଲି କାହାକେ ଭୋଟ ଦେବା କଥା। ତମେ ମାନେ ଭାବ, ଆଜ୍ଞା, ତମେ ମାନେ ଭାବ ଆର୍ କୁହ ଯେ କାହାକେ ଭୋଟ ଦେଲେ ଭଲ୍। ଦେଖ, ଏପର ତମେ ଯେନ୍ଟା କି ପଇସା ଟଙ୍କା 500 ଫିକିଦେଲେ ତମେ ଭୋଟ ଦେଉଛ। ସେ 500 ଟଙ୍କାକେ କେତେ ଦିନ ତ ଖାଇବ ଆଜ୍ଞା? ହେନ୍ତା 500 ଟଙ୍କା ତ ତମେ ମଦ ବି ପିଇ ଦଉଛ। ଗୁଟେ ଦିନେ ହଜାର ହଜାର ଟଙ୍କା ବି ପଲେଇ ଯାଉଛେ, ଯାଉଛେ କି ନି? ତ ତମର ଲାଇଫ୍ ଟାଇମ୍ ପାଇଁ, ଲାଇଫ୍ ଟାଇମ୍ ଲାଗି ଯାହାକେ ଭୋଟ ଦିଅ ଯେ ତମକେ କାମ ଦେବା। ଏବେକା ନରେନ୍ଦ୍ର ମୋଦି ସାର୍ PM ତ କାଣା କହିଛନ୍ କି ବୁଢ଼ା ବୁଢ଼ୀ ଭତ୍ତା 2000 ଦେବେ, ଆଉ ଧାନ କୁଇଣ୍ଟାଲ ହେଲା 3100 କରବେ, ଆଉ ଏବେ ଗୋଟେ ଯୋଜନା ବାହାରିବା ଯେ ତାର୍ ମାସକେ 5000 ଟଙ୍କା ପାଇବ, ବେକାରୀ ପିଲାଙ୍କର ଲାଗି 3500 ମାସକେ ମାସ ତାଙ୍କର ପଇସା। ସବୁ ଯୋଜନା ତାର୍ ମାନେ କରବେ। ତ ଆପଣମାନେ କାହାକେ ଭୋଟ ଦେବାର୍ ଲାଗି ଚାହୁଁଛନ୍? ଆର୍ କଂଗ୍ରେସକେ, କଂଗ୍ରେସ ଜାଣା ବି କରୁ, କଂଗ୍ରେସ ଆର୍ ତ ନାଇଁ ପାଏ, ଯେନ୍ଟା କି ବିଜେଡି ଆର୍ ବିଜେପି ଏଖା ପାଏବେ। ତ ଆଜ୍ଞାମାନେ, ତମେ ଗୁଟେ ସରକାରକେ ନେଇ କର, 25 ବର୍ଷ ତ କରି ସାରଲନ, ତ କାଣା କାମ କଲା କେଁ ଓଡ଼ିଶାନ? କିଛି କାମ ନାଇଁ କରବା। ଏବେକା ପାଣ୍ଡିଆନ ହଉଛେ ଓଡ଼ିଶାନ ହିରୋ ହଉଛେ, ଖାଇ ପିଇ କରି ପଲାବା। ଯଦି ହାରି ହୁରା ଗଲା ବେଲେ ଉଚକି ଉଚକା ବି ହେବା ପାଣ୍ଡିଆନ। ତ ବିଜେଡି କିଛି କାମ ନି କରବାର୍ ଓଡ଼ିଶାନ। ଆପଣମାନେ ଭାବୁଛନ୍ ଯେ କାଳିଆ ଯୋଜନା, ଲକ୍ଷ୍ମୀ ବସ୍, ତମର ଯେତେ ତାର୍ ମାନେ ଘର ଦଉଛେ ସବୁ ନବୀନ ପଟ୍ଟନାୟକ ଦଉଛେ, କିଛି ନି ଦେବା। ଯେତେ ପଇସା ନରେନ୍ଦ୍ର ମୋଦି ଦେଲାଟା ସବୁ ଖାଉଛେ, ସବୁ ପଇସା ଖାଉଛେ ଆଜ୍ଞାମାନେ। ଆପଣମାନେ ନି ଜାନମା, ଆମେ ଇମାନେ ଦଉଛେ ଭାବୁଛେ। ତ ଆଜ୍ଞାମାନେ, ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଯଦି ପସନ୍ଦ ଲାଗବା ଆପଣମାନକେ, ଲାଇକ୍ କରବନ୍, ସବସ୍କ୍ରାଇବ୍ କରବନ୍ ଆର୍ କମେଣ୍ଟ କର ଆଜ୍ଞାମାନେ, କାହାକେ ଭୋଟ ଦେବେ ଯେ। ଜୁହାର।